ହ୍ୟାଲୋ, ନମସ୍ତେ, welcome back to our channel। ଆଉ ଆଜିର୍ ଭିଡିଓଟା ହଉଛେ ପ୍ରଥମାଷ୍ଟମୀର। ଆଉ ଦେଖୁନ୍, ଇଟା ମୁଇଁ ଭିଡିଓ ଷ୍ଟାର୍ଟିଂରୁ ଆପଣମାନକେ ମୋର୍ ଝୁଟି ଦେଖେଇ ଦଉଛେଁ। ଆଉ ଆଜି ମୁଇଁ ଇଟା ଚାଉଲର ଝୁଟି ପକେଇଛେଁ। ଆଉ ପ୍ରଥମାଷ୍ଟମୀ ନି ସରବାର୍ ଆଗରୁ ଯେନ୍ ଗୁରୁବାରଟା ପଡ଼୍ସି, ମାନେ ଫାର୍ଷ୍ଟ ଗୁରୁବାରଟା, ଆଉ ସେଥିରେ ଆମେ ଝୁଟି ନାଇଁ ପକଉଁ। ଆଉ ମୁରୁଜରେ ହିଁ ପୂଜା କରସୁଁ, ମୁରୁଜରେ ଝୁଟି ପକେଇକି ପୂଜା କରାଯାଏସି ଆମର୍ ଘରେ। ଆଉ ବହୁତ୍ ଘରେ ଫିର୍ କରାଯିସି। ଆଉ ଇଟା ଦେଖୁନ୍, ମୁଇଁ ଆଜି ପ୍ରଥମାଷ୍ଟମୀର ଇଟା ପୂଜା କରିଛେଁ, ମା ଲକ୍ଷ୍ମୀଙ୍କେ ଇଟା ପୂଜା କରିକିନା ସକାଳୁ ଭୋଗ ଲଗେଇଛେଁ। ଆଉ ମୁଇଁ ଆଜି କାଣା କାଣା କରଲି, ଚାଲୁନ୍ ସେଟା ଦେଖମା। ଆଉ ଇଟା ଦେଖୁନ୍, ତିନ୍ହି ଛୁଆ ଲାଗି, ମାନେ ମାହି, କ୍ରିଶୁ ଆଉ ମୁନ୍ ଲାଗି ଇଟା ଦୁବ କରାହେଇଛେ, ତାଙ୍କେ ଦୁବ ଛୁଆଁ ହେବା ଆଜି। ତ ହେଥିଲାଗି ମାହିର ଫେର୍ ସ୍କୁଲରେ ଛୁଟି ନି ଥିଲା, ତ ମୁଇଁ ବହୁତ୍ ସକାଲୁ ଉଠିଗଲିନ ଆଉ ପୂଜା ସାରିଦେଲିନ। ଆଉ ଦେଖୁନ୍, ଇଟା ସବକର୍ ଡ୍ରେସ୍ ମାନେ ମାହି, ମୁନ୍ ଆଉ କ୍ରିଶୁର। ଆଉ ଇଟାକେ ଫେର୍ ଭଗବାନଙ୍କର୍ ଠାରେ ଟିକେ ଛୁଏଁଇକି ତାଙ୍କେ ଆଜି ପିନ୍ଧାସୁଁ। ଆଉ ଘରର୍ ଇଟା ବଡ଼୍ ଛୁଆମାନକେ ତ ପୂଜାଟା କରାଯିସି, କିନ୍ତୁ ମୁନ୍‌କେ ଫେର୍ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଲାଗି ତାକେ ହେଲେ ମୁଇଁ ଇଟା ପୂଜା କରବି ଆଜି। ଆଉ ଏଖେନ୍ ଇଟା କିଚେନ୍‌କେ ଆସିଗଲିନ। ଆଉ ଆଜି ତ ସ୍ପେସିଆଲ୍ ବନସି ହଲ୍ଦି ପିଠା, ଏଣ୍ଡୁରି ପିଠା। ତ ଚାଲୁନ୍, ଏଖେନ୍ ଇଟା ମୁଇଁ ଦେଖେଇଦେବି ଆପଣମାନକେ ମୁଇଁ କେନ୍ତା ହଲ୍ଦି ପିଠା ବନଉଛେଁ। କିନ୍ତୁ ତାର୍ ଆଗରୁ ମୋର୍ ତରଫରୁ ଆପଣ ସମସ୍ତଙ୍କେ ପ୍ରଥମାଷ୍ଟମୀର ବହୁତ ବହୁତ ଶୁଭେଚ୍ଛା। ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ପ୍ରଥମାଷ୍ଟମୀ ମାନିଥିବେ। ଆଉ ଦେଖୁନ୍, ଇଟା ମୁଇଁ ଏଖେନ୍ ଇଟଲି ଛାଞ୍ଚରେ ପାଣି ବସେଇ ଦେଇଛେଁ ଗରମ କରବାର୍ ଲାଗି। ତାରପରେ ଇଟା ହଲ୍ଦି ପତର୍ ମାନକେ ଗୁଟେ ଗୁଟେ ପତର୍ ଯେନ୍ଟା କି ବଡ଼୍ ସାନ୍ ଦେଖିକି ତିନ୍‌ରୁ ଚାର୍ ପିସ୍ କାଟି ଦେଇଛେଁ ଇଟା ମୁଇଁ। ଆଉ ଇଟା ନଡ଼ିଆ ପୁର ଦେଖୁନ୍ ବନେଇଛେଁ ଗୁଡ଼ରେ। ତାରପରେ ଏଖେନ୍ ଇଥିରେ ମୁଇଁ ବିରି ଆଉ ଚାଉଳର ଗୁଟେ ପେଷ୍ଟ ବନେଇଛେଁ। ବରା ଯେନ୍ତା ବନାସନ୍ ହେ ଟାଇପର ଇଟା ପେଷ୍ଟଟା ବନସି, ଟିକେ ମୋଟା ଆକାରରେ। କାଁଜେ କହିଲେ ହଲ୍ଦି ପିଠାରେ ସେଟା ଭରା ହେବା, ଆଉ ଯଦି ଟିକେ ପାତଲା କରିଦେଲେ ତ ବାହାରି ହିଁ ଯିସି। ଆଉ ଇଟା ମୁଇଁ ପେଷ୍ଟ ବନେଇଛେଁ। ମୁଇଁ ଏଥିରେ ଦେସି ଦୁଇ ଗୁଣା ବିରି ଆଉ ଗୁଟେ ଗୁଣା ଚାଉଲ। ଆଉ ଚକେଲରେ ତ ଅଲଗା ଟାଇପର ମାନେ ମାପ କରାଯିସି। ଆଉ ଏଥିରେ ମୁଇଁ ବନାସି, ମୋର୍ ମାପଟା ମୁଇଁ ଆପଣମାନକେ ବତେଇ ଦଉଛେଁ। ମାନେ ଦୁଇ ଗୁଣା ବିରି ଆଉ ଗୁଟେ ଗୁଣା ଚାଉଳରେ ମୁଇଁ ଇଟା ବନେଇଛେଁ ପେଷ୍ଟଟା। ଆଉ ଦେଖୁନ୍, ଏନ୍ତା ଇଟା ପୁର ଭରିକି ମୁଇଁ ଏଖେନ୍ ଇଟଲି ଛାଞ୍ଚ ଭିତରେ ଇଟା ରଖି ଦଉଛେଁ। ଆଉ ଏଖେନ୍ ଇଟାକେ କଭର କରିଦେମା ଆମେ। ଆଉ ଇଟା ସିଝବାର୍ ଲାଗି ଦରକାର ଅଛେ 7ରୁ 10 ମିନିଟ୍। ମାତ୍ର 10 ମିନିଟ୍‌ରେ ଇଟା ସିଝିକି ଇଟଲି ଯେନ୍ତା ସିଝସି ହେନ୍ତା ତ ଏ। ଆଉ ଇଟା ବହୁତ ଜଲ୍ଦି ରେଡି ହେଇଯିସି ହଲ୍ଦି ପିଠାଟା। ଆଉ ଏଖେନ୍ ଦେଖୁନ୍, ଇଟା ମୁଇଁ ଖିରି ଆଉ ହଲ୍ଦି ପିଠାଟା ରେଡି କରିଦେଲିନ। ଆଉ ଚାଲୁନ୍, ଏଖେନ୍ ମୁଇଁ ମହାପ୍ରଭୁ ଘରେ ଭୋଗ ଲଗାବି, ସେଟା ଫେର୍ ଆପଣମାନକେ ମୁଇଁ ଦେଖେଇଦେବି। ଆଉ ଜଲ୍ଦି ଜଲ୍ଦି ଭୋଗ ଲଗେଇ ସାରଲା ପରେ ଫେର୍ ମାହିକେ ପୂଜା କରବାର୍ ଅଛେ, କାଁଜେ କହିଲେ ତାର୍ ସ୍କୁଲରେ ଆଜି ଛୁଟି ନାଇନ। ଆଉ ସ୍କୁଲରେ ତ କିଛି ଗୁଟେ ପ୍ରୋଗ୍ରାମ ସେଦିନ ଥିଲା, ମାନେ ରିଟର୍ଣ୍ଣିଂ ଟାଇମଟା ହଉଛେ ପୁରା 2:30-3 ବାଜିଯିସି, ତ 3 ବଜେ ପୂଜା କଲେ ତ ଭଲ୍ ନାଇଁ ଲାଗେ ନା। ତ ହେଥିଲାଗି ମୁଇଁ ଇଟା ସକାଳୁ ହିଁ ବନ୍ଦେଇ ଦେଲେ ଠିକ୍ ହେବା ଭାବଲି, ଆଉ ଟିକେ 4 ବଜେ ଉଠିକି 7 ବଜେ ଭିତରେ ଇଟା ସବୁ ସାରିଦେଲି। ଆଉ ଇଟା ଦେଖୁନ୍, ତାକେ ମୁଇଁ ବନ୍ଦେଇ ଦଉଛେଁ ସକାଳୁ। ସେ ହେଲେ ଟିକେ ନୂଆ ଡ୍ରେସଟା ପିନ୍ଧି ପକେଇଛେ, ତାରପରେ ଫେର୍ ସ୍କୁଲ ବାହାରବା। ଆଉ ସ୍କୁଲରେ ସେଦିନ ଥିଲା ମାନେ ଆଦିବାସୀ ଆଉ ଆମର୍ ଓଡ଼ିଆ ଖାନା ଉପରେ ଗୋଟେ, ସମସ୍ତେ ଘରୁ କିଛି କିଛି ଓଡ଼ିଆ ଖାନା ନେଇକି ଆସବାର୍ ଥିଲା, ଆଉ ସେଟା ସାଙ୍ଗ ହେଇକି ଖାଇବାର୍ ଥିଲା। ତ ମୁଇଁ ସ୍ପେସିଆଲ ଆଜି ତ ପ୍ରଥମାଷ୍ଟମୀ ଥିଲା କହିକି ହଲ୍ଦି ପିଠା ତାକେ ଦେଇ ଦେଇଥିଲି ଗୋଟେ ଟିଫିନରେ। ଆଉ ଦେଖୁନ୍, ଇଟା ମୁଇଁ ତାକେ ଏଖେନ୍ ବନ୍ଦେଇ ଦେଲିନ, ଆଉ ମୁଣ୍ଡିଆ ମୁଣ୍ଡି ମାରବା, ତାରପରେ ତାକେ ଫେର୍ ସ୍କୁଲ ବାହାରବାର୍ ଅଛେ। ଆଉ ତାକେ ସ୍କୁଲ ପଠେଇ ସାରଲା ପରେ ଫେର୍ ମୁଇଁ ବାକି ସବୁ କାମ୍ କରଲି। ଆଉ କ୍ରିଶୁ ଆଉ ମୁନ୍‌କେ ଫେର୍ ରେଡି କରବାର୍ ଅଛେ ପୂଜା ଲାଗି। ତ ଆଉ ଇଟା ଏଖେନ୍ ଟିଫିନରେ ମୁଇଁ ହଲ୍ଦି ପିଠାଟା ଭରି ଦେଲିନ। ଆଉ ମାହିକେ ଏଖେନ୍ ସ୍କୁଲ ଯିବା, ଦେଖୁନ୍ ରେଡି ହେଇଗଲାନ। ଆଉ ନେକ୍ସଟ ମୁଇଁ କାଣା କାଣା କରବି, ଚାଲୁନ୍ ଆଗକେ ଦେଖମା। ଏବେ ଇଟା ମୁଇଁ କ୍ରିଶୁ ଆଉ ମୁନ୍‌କେ ଫେର୍ ଟିକେ ସଜେଇ ଦଉଛେଁ। ଛୁଆମାନକେ ସଜେଇ ଦେଲେ ବହୁତ ବଢ଼ିଆ ଲାଗ୍ସି। ମାହି ତ ବଡ଼୍ ହେଇଗଲାନ, ସ୍କୁଲ ଫେର୍ ଯିବା ଥିଲା କହିକି ଏନ୍ତା ବିନ୍ଦି ବୁନ୍ଦା ସବୁ କୁମକୁମ ମୁଇଁ ନି ଲଗେଇ। ଆଉ ମାହି ଫେର୍ ଛୋଟ୍ ଥିଲା ବେଲେ ଏନ୍ତା ମୁଇଁ ତାକେ ଅଲତା ଆଉ ବିନ୍ଦି କୁମକୁମ ଲଗେଇକି ସଜେଇ ଦଉଥିଲି। ଆଉ ଦେଖୁନ୍, ଏଖେନ୍ ଇଟା ମୁନ୍‌କେ ମୁଇଁ ଟିକେ ଅଲତା ଲଗେଇ ଦଉଛେଁ, ଆଉ ସେ ହେଲେ କେନ୍ତା ଦେଖେଇ ଦଉଛେ ଦେଖୁନ୍। ଲାଲୁ ଲଗଉଛୁ ବେଟା? ଦେଖ ତ, ଇ ବୁବୁ, କିଏ ଲାଲୁ ଲଗଉଛେ? କେନେ ଲାଲୁ ଲଗେଇଛୁ? ହଁ। ତାରପରେ ଏବେ ଇଟା ଦୁହି ଛୁଆକେ ମୁଇଁ ରେଡି କରିଦେଲି। ଆଉ ଦେଖୁନ୍, ଇନେ ମୁଇଁ ଗୁଟେ ଝୁଟି ପକଉଛେଁ, ଆଉ ଝୁଟି ଉପରେ ଛୁଆମାନକେ ବସାବାର କଥା। ମାହିକେ ତ ସକାଲୁ କଲି କହି ହରବରିରେ ଏତେ ସବୁ କରି ନି ପାରଲି। ଆଉ ଇଟା ପଛେ ମୁଇଁ ଏଖେନ୍ ମାହି ଆଉ, ସରି, ମାହି ତ ସ୍କୁଲ ଗଲାନ, କ୍ରିଶୁ ଆଉ ମୁନ୍ ଲାଗି ଇଟା ମୁଇଁ ଝୁଟି ପକଉଛେଁ। ଆଉ ତାର ଉପରେ ଦୁହି ଛୁଆକେ ମୁଇଁ ଏଖେନ୍ ବସାବି ଆଉ ତାଙ୍କେ ମୁଇଁ କେନ୍ତା ପୂଜା କରବି, ଚାଲୁନ୍ ଦେଖମା। ମୁଣ୍ଡିଆ ମାର। ମୁଣ୍ଡିଆ ମାର। ନମ ନମ। ମୁଣ୍ଡିଆ। ମୁଣ୍ଡିଆ ମାର। ଚલો, ଆସ, ମାମୁ। ଚલો, ମାମୁ, ମାମୁ ଖାଅ। ଭୋଗ ଖାଇବା, ହେଁ? ଆସ, ଖାଇସନ୍, ମହାପୁରୁରେ ଭୋଗ। ତ ଆଜିର୍ ଭିଡିଓଟା ଇନେ ରଖୁଛେଁ। ଆଉ ଆପଣମାନକେ କେନ୍ତା ଲାଗଲା ଜରୁର କମେଣ୍ଟରେ ବତାବେ। ତ ଆଶା କରୁଛେଁ ଭଲ୍ ହିଁ ଲାଗବା। ରହେଲି, ନମସ୍କାର।